ହଁ, କହ। ଗୁଟେ ଲୋକକେ ଯଦି ପଶୁ କହେଲେ ରିସ୍ମି କାଏଁ ହେସନ୍? ଯଦି ସେ ଲୋକକେ ସେର୍ କହେଲେ ମୁହଁ ଟେକି କରି ଅଗଡ଼ି କରି କାଁ ରାଗି ଯାସନ୍? ଏ ଉଠା ଲେ ରେ। ପ୍ରଶ୍ନ? ହଁ ଆଜ୍ଞା। ଓହୋ, ଶୁନ। ହଁ ଆଜ୍ଞା। ପଶୁଟା ହଉଛେ ମହାଜ୍ଞାନୀ। କାଣା? ମହାଜ୍ଞାନୀ। ପଶୁଟା ହଉଛେ ମହାଜ୍ଞାନୀ। ମହାଜ୍ଞାନୀ। ଆମେ ଯଦି ମହାଜ୍ଞାନୀକେ ପଶୁ କହେଲେ ରିସ୍ମି ହେବା କି ନି? ଆଉ ସେଟା କାଣା ହଉଛେ? ପଶୁ। ପଶୁ। ସେଟା କାଣା? ପଶୁ। ଗୋଟେ ପଶୁ ଏ। ତ ସେ ଲୋକ୍ କାଣା ହେଇଛେ? ସେ ଲୋକ୍ ଜାନୁଛେ। କାଣା ଜାନୁଛେ? ସେ ଲୋକଟା ଜାନୁଛେ କି ସେ ଗୁଟେ ମହାପଶୁ ଏ। କାଣା? ମହାପଶୁ। ସେ ଲୋକଟା କାଣା? ମହାପଶୁ ଏ, ସେ ଲୋକଟା। ହେଥିଲାଗି ହେ ଲୋକକେ ସେର୍ ବଏଲେ ମୁହଁ ଟେକି କରି ଅଗଡ଼ି କରି ଚାଲସି। ବୁଝିଲ? ହଁ ଆଜ୍ଞା।